ଇଆଡ଼େ ବର୍ଷା ହଉଛେ ତ। ତ ହେମନ୍ତ ଭାଇ, ପ୍ଲିଜ୍ ଟିକେ ଆମର୍ ପିଲାମାନଙ୍କର ଯେତେ ବି ଆମର୍ RCF ଗ୍ରୁପର ଯେତେ ମେମ୍ବର ଅଛନ୍, ସମସ୍ତଙ୍କର ଗୋଟେ ହେଟା ମୁଇଁ କହୁଛେ ତମକେ, ଟିକେ ଖାଲି ଟାଇମ୍ ଦେବେ ଖାଲି। ମୁଇଁ ମୋର୍ PA କେ କହିଦଉଛେ, ସେ ଆପଣ ନମ୍ବର ଆପଣଙ୍କୁ ଦେଇ ଦଉଛେ, ସେ କଲ୍ କରିଦେବେ, ହେଲା? ହଁ, ଆଉ ଯେନ୍ଟା ଜାଣା ବୋଲେ ସେଟା ମୁଇଁ ପଠେଇଦେମି, ଆପଣ ସେ ହିସାବେ ଆସିବେ, ହେଲା? ସେ ଫେର୍ ପଇସା ଦେଖାଲେ ଆଜ୍ଞା ଆପଣ। ପଇସାର କଥା ନାଇଁ ପଡ଼ବା ଯେ, ମୁଇଁ କାଣା କହୁଛି, ମୋର୍ ଭାଇ ଆମର୍ ଘରକେ, ଘରକେ ଯିମି ଯେ ପଇସା ନେମି। ହେଟା ତ, ହେଟା ତ ମୋର୍ ଭାଇ ମୋର୍ ଘରକେ ଆଇବା, ମୁଇଁ ହେଟା ଚାହୁଁଛେ ଆସ। ମୋର୍ ପ୍ରୋବ୍ଲେମ ବହୁତ ସାରା ଅଛି, ଏଥିର ଲାଗି ମତେ ଟାଇମ ଲାଗୁଛି ଭାବବାର ଲାଗି। ହଏ, ହଏ। ହେଲେ ପଇସା ମ୍ୟାଟର ନାଇଁ ସେ, ମୁଇଁ ଆପଣଙ୍କୁ କହିଲି। ମୁଇଁ ଜାନିଛେ। ମୁଁ ଭାବେ ଯଦି ଆପଣଙ୍କର ପାଖେ ପଇସା ଏତ୍କି ନାଇଁ ନ ବୋଇଲେ ମୁଇଁ ତାର ଡବଲ ପଇସା କରି କରି ଶୋ କରି କରି ଆସମି। ହଏ, ହଏ। ଆପଣ କାଇଁ ଟେନସନ ନଉଛନ୍ ଏଥିର ଲାଗି? ନାଇଁ ଭାଇ, ମତେ ଖୁସି ଲାଗଲା ଯେ ଏତ୍କି ଗୁଟେ କଥା କହିଲେ, ବହୁତ ବଢିଆ ଲାଗଲା। ଆଉ ଫେର୍ ତ ପଇସା ମତେ ପଠେଇଦେବ, ଏତିକି, ହେଥିର୍ ଲାଗି ମୁଇଁ ନିଜର ଲୋକ। ନାଇଁ, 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 ମୁଇଁ ହେ କଥା ନାଇଁ କହେତ ନା, ଆଉ ବିଲକୁଲ କହେବି ନାଇଁ। ତ ଆମର୍ ଭାଇ ଆମର୍ ଘରକେ ଆଇବା, ଆମର୍ ଠାନ୍କେ ଆଇବା, ସେଟା ଆମକେ ଖୁସି ଲାଗ୍ସି। ମୁଇଁ ଦେଖ, ମୁଇଁ କଥା ହଉଛେ ତାର ସାଙ୍ଗେ। ହଁ, ଟିକେ ଦେଖ। ଆପଣଙ୍କର ନମ୍ବର ପଠେଇ ଦଉଛେ, ହେଲା? ହଁ, ଏଇଟା ନଭେମ୍ବର 6ରୁ 12 ତକ ଅଛେ, ସେ ହିସାବେ ଟିକେ ଦେଖବ ଟିକେ, ହଁ? ହଉ, ହଉ। ଠିକ୍ ଅଛି ଭାଇ।